ହେତେ ମେହନତ କରି କରି ଚାଷଲା ଫିଲ୍ଡକେ ଏନ୍ତା କାଣା ହେସି ଯେ ମାନେ କୁଡ଼ି ଦଉଛନ୍? So hello guys, welcome back to my mini vlog. Cricket ଖେଲବା ଲାଗି ବାହାରି ଥିସୁଁ, ବାକି ପିଚ୍ ଏତେ ଖରାପ ଥିସି ତ ଭଲସେ ଖେଲି ନାଇଁ ହଉଥାଏ। ହେଥିରେ ଡିସାଇଡ୍ କରସୁଁ ପିଚ୍ କେ ଭଲସେ ବନାବାର ଲାଗି। ଠିକ୍ ହେ। ପହଲା ବାଲ୍ଟି ମାନେ ବାହାର କରି ପିଚ୍ ନେ ଭଲସେ ପାନି ଢାଲି ଦେସୁଁ। ତିନ୍ ଜଣ ଖାଲି ଏତେ ଜିନିଷ କରି ନାଇଁ ହୁଏ, ହେତିଲେ ଆରୁ ପିଲାମାନକେ ଡାକସୁଁ। ଇ ଦୁଇ ଜଣ ରଫା ଆର୍ ଗଇଁତି ଧରିକରି ପଲେଇ ଆଏସନ୍, କାଏଁ ଯେ କି ଆମର୍ ପିଚ୍ କେ ଟିକେ କୁଡ଼ବାର ଥିସି ଆର୍ ଭଲସେ ଚାଞ୍ଚବାର ଥିସି। ପାନି ସବୁଆଡେ ଭଲସେ ଡାଲି ସାରଲା ପରେ ଇମାନେ କୁଡ଼ବାର ନେ ଲାଗି ପଡ଼ସନ୍। ଇଟା କୁଡ଼ଲା ବେଲେ ଇ କାଣା କହୁଛେ ଯେ ଶୁନ। ନାଇଁ, କା, ନାଇଁ କୁଡ଼, ନାଇଁ କୁଡ଼। ନାଇଁ, ପିଲାମାନେ ଥାଇ କରି ବି ଖେଲି ନାଇଁ ଆଇଲେ ଆର୍ କାଁ କରବ କହ, ହେଁ? କାଁ କର୍ମା ଆରୁ? ହେଥିର୍ ଲାଗି ଏକା କୁଡ଼ବାକେ ପଡୁଛେ। କୁଡୁଥିସନ୍ ଆର୍ ସୋର୍ ପାଏସନ୍ ଭିତରର୍ ମାଟ୍ ଭଲସେ ନାଇଁ ଭିଜବାର୍, ହେତିଲେ ଆରୁ ପାନ୍ ଅନେ କରସନ୍। କୁଡ଼ି ସାରଲା ପରେ କୁଡ଼ଲା ମାଟ୍ ନେ ପାନ୍ ଦି ଦେସନ୍ କାଦୋ କରବାର୍ ଲାଗି। ତାପରେ ମାଟ୍ କେ ଗୁଡ଼େ ମାଡ଼ି କରି ଭଲସେ ବିଲେଇ ଦେସନ୍। ଆର୍ ତମେ ମାନେ ଭାବୁଥିବ ମୁଇଁ କିଛି କାମ୍ ନାଇଁ କରବାର୍ ବୋଲି, ବାକି ମୁଇଁ କାଁ କାମ୍ କରସେଁ ଦେଖେଇ ଦଉଛେଁ, ଚାଲ। ଭାଇ, ଫିଲ୍ଡ ଗୁଟେ ବନଉଥିମୁ ଆର୍ କାମ୍ କରି ନାଇଁ ଲାଗମି କେଁ? ହେନ୍ତା ତ କେବେ ହେଇ ନାଇଁ ପାରେ। ହେତିଲେ ପାନି ଦୁହରେ ଲାଗସି ଆର୍ ଏକଲା 15 ବାଲ୍ଟି ଦୁହରାସି। ଆଠ ଜଣ ଥିନୁ ଆର୍ ସବେ 15-15 ବାଲ୍ଟି, ତ ଟୋଟାଲ କେତେ ବାଲ୍ଟି ହେଲା ଯେ କମେଣ୍ଟ କରବ। ତାପରେ ସେ ଚିଟକିଲା ମାଟ୍ କେ ରୁଷା ନେ ଭଲସେ ପ୍ଲେନ୍ କରିଦେସୁଁ। ହେତେବେଲେ ଦେଖ, ଏଇ ଜନ୍ତୁ କେ ବି ଦେଖିଦେସୁଁ। କେତେ ଦିନୁ ଖରା ମାସେ ବି ଥିଲା, ପାନ୍ ଏଛେନ୍ ଢାଲିଛୁଁ ବୋଲି ଉପର କେ ଆଇଛେ, ନାହେଲେ ଖରା ମାସେ କେନ୍ତା ଦବି କରି ଥିଲା ଭାବି ଦେଖ। ତାପରେ ସବୁ ଆଡେ ଭଲସେ ପ୍ଲେନ୍ କରି ସାରଲା ପରେ ଗୋଡ଼ ହାତ ମୁହଁ କାନ୍ ଧୋଇ ଯାଏସୁଁ। ହେତେବେଲେ ତକ୍ ଟାଇମ୍ ଦେଖ କେତେ ବାଜି ଯାଇଥିଲା ନ ଯେ। ଫିଲ୍ଡ ଚାଷବାର୍ ନେ ଏତେ ଜୋଶ ବେଲେ ପଢ଼ବାର୍ ନେ ଏତେ ଜୋଶ ଦେଲେ କେତେ କାଣା ହେତା। ये बड़ी अच्छी बात कही आप। ନଲକୁଆର ନାଲା ନେ କେଚରା ଜମି ଯାଇଥିଲା ଯେ ଇଦା ଇନେ ବି ସଫା କରିଦେସନ୍। ତାପରେ ଗୋଡ଼ ହାତ ମୁହଁ କାନ୍ ଧୁଇ କରି ଘର ପଲେଇ ଆଏସୁଁ। ଆରୁ ଇଟା ଦେଖ, ସକାଲେ ପିଚ୍ କେନ୍ତା ଦିଶଛେ ଯେ। ତାପରେ ଇଟା ଭଲସେ ଶୁଖଲା ପରେ ରେତି ରୁତା ଦେଇକରି ଭଲସେ ଚାଷି ଚୁଷା ଦେମୁ ନ। ତ ଆଜି ଲାଗି ଏତେ ଗାଇସ୍, ମିଲମା ନେକ୍ସଟ ଭ୍ଲଗ ନେ।